ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଜସ୍ମିତା, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। କେନ୍ତା ଅଛନ୍ ଆପଣମାନେ? ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ପଣସ ତରକାରୀର ରେସିପିଟା ସେୟାର କରୁଛେଁ। ତ ମୁଇଁ କେନ୍ତା ରାନ୍ଧସି ସେଟା ବତଉଛେଁ ଆପଣମାନଙ୍କୁ, ଆପଣମାନେ ଥରେ ଟ୍ରାଏ କରବେ। ଆଉ ଭଲ୍ ଲାଗ୍ବା ବେଲେ ନିକେ ଭିଡ଼ିଓକେ ଟିକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଏବେକା କିନି ମୁଇଁ ହାତେ ସୁରଷୋ ତେଲ୍ ଲଗେଇଦେଲି। ଆଉ ସୁରଷୋ ତେଲ୍ ଲଗାଲେ ନା ଏ ପଣସର ଯେନ୍ ଅଠାଟା ଲାଗ୍ସି, ନି ଲାଗେ। ଆଉ ହାତେ ବି ଲଗାଲି ଆଉ ଯେ ପନଖିରେ ବି ଲଗେଇ ଦେଇଛେଁ। ତ ଦେଖୁନ୍, ଏବେକା କାଟି ଦଉଛେଁ। ଏଇଟା ପୁରା ଛୋଟ୍ଟେ ପଣସ ଏ, ବେଶୀ ବଡ଼୍ ପଣସ ନାଇଁ ସିଏ। ଆଉ ବତିଲା ପଣସ ହେଲେ କିନି ଟିକେ ହେତେକ ଟେଷ୍ଟ ନି ଲାଗେ, କଷି ପଣସଟା ବେଶୀ ଟେଷ୍ଟି ଲାଗ୍ସି। ତ ଆପଣମାନେ ଖାଇଲେନ କିନି ଏଥର ପଣସ ଯେ କହେବେ। ଆଉ ଏଇଟା ନିକେ ଅରମାନ ବହୁତ ପୁରା, ମାନେ ବହୁତ ଦିନ କହୁଥିଲା ଯେ ପଣସ ଖାଇମି, ପଣସ ଖାଇମି ବୋଲିକିରି। ତ ଆମର୍ ଗାଁର ମାର୍କେଟକେ ନାଇଁ ଆସିଥାଇତାଲ୍, ଆଉ ଇଥର ଆସ୍ଲା ବେଲେ ଏଇଟା ତାର୍ ବାପା ଘିନି ଆନିଥିଲେ ଗୁଟେକେ 30 ଟଙ୍କା ଦେଇକିରି। ତ ଦେଖୁନ୍, ଏଇଟା ମୁଇଁ କାଟି ଦଉଛେଁ ଏବେକା। ଆଉ ପଣସକେ ଯଦି ବି କିନି ଆପଣମାନେ ଚପିଂ ବୋର୍ଡ଼ରେ କାଟବେ କି ଚକୁରେ କାଟବେ ତ ବହୁତେ ପୁରା ଲାଗି ଯାଏସି, କେଚକେଚା ହେଇଯାଏସି। ହେଥିର ଲାଗି ନିକେ ମୁଇଁ ପେପର୍ ଗୁଟେ ପକେଇ ଦେଇଛେଁ, ଦେଖିପାରୁଥିବେ ତଲେ। ଆଉ ଏବେକା ଏଇଟାକେ ମୁଇଁ ଛାଞ୍ଚି ଦଉଛେଁ। ଆଉ ଚକୁରେ କାଟଲେ କିନି ଟିକେ ଭଲସେ କାଟି ନାଇଁ ହୁଏ। ଆଉ ତାର୍ ମଝିର ଯେନ୍ କିନି ପୁରା କାଠ ବାଗିରଟା ଗୁଟେ ଥିସି ନିକେ, ହେଟାକେ ବି କାଟିକିରି ଅଲଗେଇ ଦେମି। ହେଟା ଟେଷ୍ଟ ହିଁ ନାଇଁ ଲାଗେ, ବେଲେ ହେଟା ଥିଲେ ବି ସିଝେ ନାଇଁ ଭଲସେ। ତ ଦେଖିପାରୁଥିବେ, ଇହାଦେକା ମୁଇଁ ଏଇଟା କାଟିକିରି ଅଲଗେଇ ଦଉଛେଁ। ଆଉ ଛୋଟ୍ ଛୋଟ୍ ପିସ୍ କରି କାଟବେ, ବେଶୀ ବଡ଼୍ ପିସ୍ କରିକିରି କାଟଲେ ବି ନାଇଁ ସିଝେ। ଆଉ ଏଠାନେ ନିକେ ପନଖି ପୁରା ନାଇଁ ଲାଗବାର୍, ଟିକେ ଟିକେ ଲାଗୁଛେ, ଥୁତାଟା ଏନ। ସବୁବେଲେ ଚକୁରେ କାଟୁଛେଁ କିନି, ପନଖି ୟୁଜ୍ ନି କରବାର୍, ତ ଥୁତାଟା ବି ଏ। ଆଉ ଅରମାନ ଅଛେ ବେଲେ ପନଖି ଖେଲି ଖୁଲା ଦେବା ବୋଲିକିରି କିନି ମାନେ ଧାର୍ କରେ କରବାର୍। ଆଉ ଏବେକା ଦେଖୁନ୍, ମୁଇଁ ଏଇଟା କିନି ପଣସ କାଟି ସାରିଲା ପରେ ପେପର୍ରେ ହାତ୍କେ ପୁଛି ଦଉଛେଁ। ପେପର୍ରେ ହାତ୍କେ ପୁଛି ଦେଲେ ନା ତାର୍ ସେ ଅଠାଟା ନାଇଁ ଲାଗେ। ଆଉ ପାରେକେ ହ୍ୟାଣ୍ଡ ୱାଶ୍ କଲେ ନା ହେ ଅଠା ନାଇଁ ଛାଡ଼େ ବିଲକୁଲ। ଆଉ ପନଖିକେ ବି କିନି ପେପର୍ରେ ମୁଇଁ ଏନ୍ତା କରି ପୁଛିଦେଲି, ଆଉ ତାର୍ପରେ କିନି ଫିର୍ ମୁଇଁ ହ୍ୟାଣ୍ଡ ୱାଶ୍ କଲି। ଦେଖୁନ୍, ମୁଇଁ ଏବେକା ପଣସରେ ପାଏନ୍ ଦେଇକିରି ଏଟାକେ ଧୁଇଦେମି। ପଣସକେ ଲଗାବାର ଅଛି। ତ ଚାଲୁନ୍ ଫେର୍ ମୁଇଁ ଏଟାକେ ଗୁଟେ ସିଟି ମରେଇ ଦେସି। ନୁନ୍ ଆଉ ହଲ୍ଦି ଦେଇକିରି। ନୁନ୍ 1 ଚାମଚ, ଆଉ ହଲ୍ଦି 1 ଚାମଚ ଦେଇଦେମି। ଆଉ ଏବେକା ପାଏନ୍ ଦେଇକିରି ଦୁଇଟା ସିଟି ମରେଇଦେମି। ଆଉ ଦୁଇଟା ସିଟି ମରାଲା ପରେ ଫିର୍ ତାକେ ତେଲ୍ରେ ଫ୍ରାଏ କର୍ମା। ଆମର୍ ମିଠୁ କେତେ ବୋବଉଛି। କମ୍ ପାନି ଦେବେ। ଆଉ ମୁଇଁ ମସଲାରେ ଏଠାନେ ନେଇଛେଁ ଜିରା, ଜିରା ଅଧକା ଟିକେ ନେଇଛେଁ, ଆଉ ତାର୍ ସାଙ୍ଗେ ଧନିଆ 1 ଚାମଚ, ଆଉ ବଡ଼ ଇଲାଇଚି, ଛୋଟ ଇଲାଇଚି, ଶୁଖା ମିର୍ଚା, ଡାଲଚିନି ଆଉ ଲଙ୍ଗ୍। ତ ଏତ୍କି ନେବେ। ଆଉ ମୋର୍ ପାଖେ କିନି ତେଜପତର୍ ନାଇଁ ଥାଇ, ଆପଣମାନଙ୍କର ପାଖେ ଯଦି ତେଜପତର୍ ଅଛେ ତ ତେଜପତର୍ ୟୁଜ୍ କରବେ, ବହୁତ ଟେଷ୍ଟି ଲାଗ୍ବା। ଆଉ ମସଲାକେ ଏବେକା ମୁଇଁ ଭାଜି ଦଉଛେଁ। ତ ଚାଲୁନ୍ ଫିର୍ ମୁଇଁ ଏଟା ଗ୍ରାଇଣ୍ଡିଙ୍ଗ କରସି। ଆଉ ଟିକେ ବାକି ଅଦା ନେଇଛେଁ, ବେଶୀ ନାଇଁ ବି। ଜୁହାଁ ଦେଲେ ଭଲ୍ ନାଇଁ ଲାଗେ। ଆଉ ଏବେକା ଲେସୁନ୍ କିନି 8ରୁ 10 କଲି ଦେମି, ବେଶୀ ନି ଦିଏଁ। ପିଆଜ ଗୁଟେକେ ମୁଇଁ ମସଲାରେ ଦେମି ଆଉ ଗୁଟେକେ କିନି ସାଧା ତେଲ୍ରେ ଫ୍ରାଏ କରିଦେମି। ଆଉ ଏଠାନେ 8ରୁ 10 କଲି ଲେସୁନ୍ ନେଇଛେଁ, ଅଦା ଖଣ୍ଡେ, ଆଉ ଯେନ୍ ମସଲାକେ ଭାଜିଥିଲି ହେ ମସଲା ସବୁ ଇହାଦେକା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି। ତ ଦେଖୁନ୍, ଗ୍ରାଇଣ୍ଡ କରିଦେଲା ପରେ ପଣସରେ ଟିକେ ନିକେ ଅଧିକା ଟିକେ ପିଆଜ ଲାଗ୍ସି, ତ ପିଆଜ ଟିକେ ଦେବେ ବେଲେ ବହୁତ ଟେଷ୍ଟି ଲାଗ୍ବା। ତ ଦେଖୁନ୍, ଏବେ ଏଇଟା ଗ୍ରାଇଣ୍ଡ ହେଇଗଲା। ଆଉ ମୁଇଁ ଯେନ୍ ପଣସ ସିଝେଇଥିଲି ନା, ହେଟା ବି ପୁରା ଭଲସେ ହେଇଗଲାନ, ଦେଖିପାରୁଥିବେ। ଆଉ ଏଠାନେ ମୁଇଁ ଆଲୁ ବି ଦେଇ ଦେଇଛେଁ। ତ ଆଲୁକେ ମୁଇଁ ଫ୍ରାଏ ନି କରେ, ଖାଲି ପଣସକେ ଫ୍ରାଏ କରମି। ଆଲୁକେ ଫ୍ରାଏ କଲେ ନା ତେଲ୍ ବହୁତ ପିସି, ତ ଭଲ୍ ନା ଲାଗେ। ଆଉ ସୁର୍ଷୋ ତେଲ୍ ଦେଇ ଦେଇଛେଁ, ତାରପରେ କିନି ଇଟା ପଣସ୍ ମୁଇଁ ଦେଇଦେଲିନ। ଏବେ କାନା ଏଥିରେ ପଣସ୍ ଦେଲା ବେଲକେ ପୁରା ମୋର୍ ହାତ୍କେ ତେଲ୍ ଛିଚକି ହେଲା, ତ ଏଥିର ଲାଗି ସେ ଭିଡିଓଟା ମୁଇଁ କଟ୍ କରିଦେଇଛେଁ, ବେଲେ କିନି ମୋବାଇଲଟା ପୁରା ଛାଡ଼ିଦେଲି। ଆଉ ଏଇଟା ଦେଖୁନ୍, ଏବେକା ପଣସ୍ ଦେଇଦେଲିନ। ଏଥିରେ କିନି ହଲ୍ଦି ଟିକେ ଆଉ ଯେ ନୁନ୍ ଟିକେ ଦେଇ ଦେଇଥିଲି। ତ ଦେଖୁନ୍, ଏଇଟା କିନି ଟିକେ ଫ୍ରାଏ ହେଲା ପରେ ଏଟାକେ ମୁଇଁ କାଢ଼ି ଦଉଛେଁ। ଆଉ ବହୁତ ବଢ଼ିଆ କଲର୍ ଆସ୍ଲା ହଲ୍ଦି ଆଉ ନୁନ୍ ଦେଇଦେବାର୍ ଲାଗି। ଆଉ ତାରପରେ ଇ କଢ଼େଇରେ ନ ଏକା ଫିର୍ ତେଲ୍ ଟିକେ ଦେଇକିରି ସେଥିରେ ନ ମୁଇଁ ପିଆଜକେ ଭାଜିଦେମି। ଆଉ ପିଆଜକେ ନିକା ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଫ୍ରାଏ କରବେ। ପିଆଜ ପୁରା ଭଲସେ ଫ୍ରାଏ ହେଲେ ବହୁତ ଟେଷ୍ଟି ଲାଗ୍ବା। ତ ଦେଖୁନ୍, ପିଆଜ ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲା। ଏବେକା ମୁଇଁ ଏଥିରେ ମିଟ୍ ମସଲା ଦେଇ ଦଉଛେଁ। ଆଉ ତେଲରେ ମିଟ୍ ମସଲା ଦେବେ, ତ ମିଟ୍ ମସଲାର ଟେଷ୍ଟ କିନି ବହୁତ ବଢ଼ିଆ ସେ ଆସ୍ବା। ଆଉ ଏବେକା ଯେନ୍ ବଟା ମସଲା ରଖିଥିଲି, ହେଟାକେ ଦେଇ ଦେଇଛେଁ। ଅଧା ଦେଇଛେଁ ମୁଇଁ, ପୁରା ସବୁ ନାଇଁ ଦେଇ, ସବୁ ଦେଇଦେଲେ ବହୁତ ବେଶୀ ହେଇଯିତା। ଆଉ ଏବେକା ଦେଇ ଦଉଛେଁ ହଲ୍ଦି। ହଲ୍ଦି ମୁଇଁ ପଣସ ଭାଜଲା ବେଲେ ବି ଦେଇଛେଁ, ହେଥିର ଲାଗି କମ୍ ହଲ୍ଦି ଦେଇଛେଁ, ଆପଣମାନେ ଦେଖିକିରି ଦେବେ। ଆଉ ଏବେକା ଦେଇ ଦଉଛେଁ ଗୁଟେ ପାତଲଘଣ୍ଟା। ତ ପାତଲଘଣ୍ଟା ବେଶୀ ନାଇଁ ଦେବେ, ପାତଲଘଣ୍ଟା ବେଶୀ ଦେଲେ ଖଟା ଲାଗ୍ସି। ଗୁଟେ ପାତଲଘଣ୍ଟା ଦେଇ ଦେଇଛେଁ। ଆଉ ଏବେ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ପଣସ ଭାଜଲା ବେଲେ ବି ନୁନ୍ ଦେଇଥିଲି, ସିଝାଲା ବେଲେ ବି ନୁନ୍ ଦେଇଥିଲି, ହେଥିର ଲାଗି ଅଧା ଚାମଚ ନୁନ୍ ଦେଇଛେଁ। ଆଉ ଏବେକା ଏଥିରେ ମୁଇଁ ପାଏନ୍ ଟିକେ ଦେଇ ଦଉଛେଁ। ପାଏନ୍ ଟିକେ ଦେଇଦେଲେ ନା ପାତଲଘଣ୍ଟାଟା ଭଲସେ ସିଝିଯିବା। ଆଉ ପାତଲଘଣ୍ଟା ଯଦି ନାଇଁ ସିଝବା ବେଲେ ଭଲ୍ ନାଇଁ ହୁଏ। ତ ଦେଖୁନ୍, ଇହାଦେକା ପାତଲଘଣ୍ଟା ଭଲସେ ସିଝଲା ପରେ ଫିର୍ ଏଥିରେ ଆମେ ଲଗାମା ପଣସକେ, ଯେନ୍ଟାକି ଆମେ ସିଝେଇକରି ଫ୍ରାଏ କରିକି ରଖିଛୁଁ। ଆଉ ଏଟା ଦେଖୁନ୍, ପୁରା ଯେନ୍ ତେଲ୍ ଛିଚିଲା ନା, ହେଟା ପୁରା କେନ୍ତା ହେଇଯାଇଛେ ଯେ। ଆଉ ଦେଖୁନ୍, ଏଟା ପାତଲଘଣ୍ଟା ପୁରା ଭଲସେ ଫ୍ରାଏ ହେଲା ପରେ ଏଥିରେ ମୁଇଁ ପଣସ ଆଉ ଯେ ଆଲୁକେ ଦେଇ ଦଉଛେଁ। ଆଉ ଆଲୁ ଆଉ ଯେ ପଣସକେ କିନି ଏଥିରେ 5ରୁ 7 ମିନିଟ୍ ତକ୍ ପୁରା ମସଲା ସାଙ୍ଗେ ଭଲସେ ଫ୍ରାଏ କର୍ମା। ତାରପରେ ଆମେ ଏଥିରେ ଗରମ ପାଏନ୍ ଦେମା। ମୁଇଁ ଗରମ ପାଏନ୍ ନିକେ ଆଗରୁ ଫୁଟେଇ ଦେଇଛେଁ। ତ ଗରମ ପାଏନ୍ ଦେଲେ ନିକେ ମସଲାର କଲର୍ଟା ବହୁତ ବଢ଼ିଆ ଆସ୍ସି ତରକାରୀରେ, ଯେନ୍ ବି ତରକାରୀରେ ଦେବେ। ଆଉ ପଣସ ତରକାରୀ ସାଧା ଖାଇଲେ ବି ବହୁତ ଟେଷ୍ଟି ଲାଗ୍ସି। ଆଉ ଯେ ରୁଟି, ନାନ୍, ଭାତ୍ ଯେନ୍ଥି ଖାଇବେ ବି ବହୁତ ଭଲ୍ ଲାଗ୍ସି। ଆଉ ଯେ କିନି ପଣସକେ ନାଇଁ ସିଝେଇକିରି ଖାଲି ଫ୍ରାଏ କଲେ କିନି ପଣସ ଟିକେ ଭଲସେ ସିଝି ନାଇଁ ପାରେ। ତ ହେଥିର ଲାଗି ମୁଇଁ ଗୁଟେ ସିଟି ମରେଇ ଦେଇଥିଲି। ଆଉ ପଣସକେ କିନି ଡାଇରେକ୍ଟ ଫ୍ରାଏ କଲେ କାଏଁ ହେସି କି ତେଲଟା ବହୁତ ପିଇସି। ତ ତରକାରୀ ବନାବ ବେଲେ ନା ତେଲ୍ ପୁରା ଚିପଚିପି ହେଇଯାଉଥିସି ନ, ଭଲ୍ ନାଇଁ ଲାଗେ। ଆଉ ଏବେକା ଏଥିରେ ମୁଇଁ ଦେଇ ଦଉଛେଁ ଗରମ ପାଏନ୍। ଗରମ ପାଏନ୍ ଦେଇଦେଲେ ଏଇଟା ଭଲସେ ପୁରା ତାର୍ କଲର୍ଟା ଆସ୍ବା। ଆଉ ଯେନ୍ ବି ତରକାରୀ ରାନ୍ଧବେ ନା ଗରମ ପାଏନ୍ ଦେବେ, ତାର୍ ଟେଷ୍ଟ ବଢ଼ି ଯାଏସି। ତ ଦେଖୁନ୍, ବେଶୀ ପାଏନ୍ ନାଇଁ ଦେବେ ପଣସ ତରକାରୀରେ। ପଣସ ତରକାରୀରେ ବେଶୀ ପାଏନ୍ ଦେଲେ ଭଲ୍ ନାଇଁ ଲାଗେ, ଟିକେ ମୁଡ଼ା।